ହ୍ୟାଲୋ ସାଙ୍ଗମାନେ, ଜୁହାର ସାଙ୍ଗମାନେ, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଉ ଆପଣମାନେ କେନ୍ତା ଅଛନ୍? ଆମେ ସମସ୍ତେ ଭଲ୍ ଅଛୁଁ। ଇ ଭିଡିଓଟା ଥିଲା ରବିବାର ଦିନ। ଆର୍ ରବିବାର ଦିନ ମୁଇଁ କେନ୍କେ ଗଲି, କାଣା କଲି, ମୋର୍ ଭିଡିଓ ଆପଣମାନେ ଫୁଲ୍ ଦେଖୁନ୍, ଆପଣମାନେ ଜାନିପାରବେ। ମୁଇଁ ଇଟା ପଲେଇ ଆଇଥିଲି ଆମର୍ ବାବୁକେ ଭେଟ୍ ହେବାର୍ ଲାଗି। ବଏଲେ ଭେଟ୍ ହେବାର୍ ଲାଗି ଇଟା ମୁଇଁ ହଷ୍ଟେଲ୍ ପଲେଇ ଆଇଥିଲି, ଯେନ୍ଟା କି ହାରାହାରି ଆମର୍ ଘରୁ 25 କି 30 ହେନ୍ତା କିଲୋମିଟର୍ ହେବା। ଆଉ ସେ ହେଟା ମୁଇଁ ପଲେଇ ଆଇଥିଲି। ଆଉ ଶୀତ ଦିନ ଲାଗି ତାର୍ ବ୍ଲାଙ୍କେଟ୍, ତାର୍ ସ୍ୱେଟର୍ ସବୁ ହେଟା ମୁଇଁ ଧରିକରି ଆଇଥିଲି। କିଛିଟା ସାମାନ୍ ସେ ଧରି ଆଇଥିଲେ ଆର୍ ଡିକିରେ କିଛିଟା ସାମାନ୍ ଥିଲା। ବଏଲେ ଡିକିର୍ ସାମାନ୍ ସେ ନାଇଁ ଆନିଥାଇ ବଏଲେ ମୁଇଁ କହେଲି, ଯ ଡିକିର୍ ସାମାନ୍ ବି ଧରି ଆଇବ ବଏଲି। ତେହେରୁ ହେଟା ସେ ଗଲେ ଆର୍ ଡିକିର ବି ସାମାନ୍ ଆନଲେ। ଆଉ ଇ ରବିବାର ଦିନ ନା ଇନ ପୁରା ଯାତ୍ରା ଲେଖେନ୍ ହେସି। କାରଣ ରବିବାର ଦିନ ଗୁଟେ ହିଁ ତ ଦିନ ସୁଯୋଗ ଥିସି ନାଇଁ, ନିଜର୍ ଛୁଆମାନଙ୍କର୍ ସାଙ୍ଗେ ଭେଟ୍ ହେଇପାରବ, ଆଉ ବାକି ଦିନ ତ ତମେ ଭେଟ୍ ହେଇ ନାଇଁ ପାର। ବଏଲେ ରବିବାର ଦିନ ଇ ଜାଗାରେ ବହୁତ ଭିଡ଼ ଥିସି, ସବୁ ପ୍ୟାରେଣ୍ଟସ୍ ମାନେ ଆଏସନ୍, ଭେଟି ଆଏସନ୍। ଆଉ ଇଟା ହେଲା ହଷ୍ଟେଲଟା, ଟିକେ ଇଟା ଛିନା ଜାଗାରେ ଅଛି, ତାମାନେ ମାର୍କେଟରୁ ଟିକେ ଦୁରିଆ ଅଛି, ଛିନା ଜାଗାରେ ଟିକେ ଜଙ୍ଗଲ ଭିତରେ ଅଛି ହଷ୍ଟେଲଟା। ଆଉ ଇ ହଷ୍ଟେଲରେ କିନି ଡିସିପ୍ଲିନ୍ ବହୁତ ଅଛି, ପୁରା ଡିସିପ୍ଲିନ୍, ପୁରା ଶାନ୍ତ ହିସାବେ ସଭେ ରହୁଛନ୍। ତାମାନେ ହଷ୍ଟେଲ ବୋଲି ଚେର୍ ମେର୍ ଏନ୍ତା ଆବାଜ୍ କିଛି ନାଇଁ ଶୁଭର୍ କି ହେନ୍ତା କିଛି ନାଇଁ ଲାଗେ ଇ ଜାଗାରେ। ବହୁତ ଶାନ୍ତ, ରବିବାର ଦିନ ବି ବହୁତ ଶାନ୍ତ, ଯାର୍ ରୁମ୍ରେ ସେ ଥିବେ ଛୁଆମାନେ, ଏନ୍ତା ବାହାରନ୍ ନାଇଁ। ଖାଲି ସନ୍ଧ୍ୟା ଟାଇମ୍ରେ ସେମାନେ ବାହାରିକରି ଖେଲବେ। ଆଉ ଯେନ୍ ଛୁଆକେ ବି ହଉ ତମେ ଭେଟିଯିବ ନାଇଁ, ତମେ ତାହାକୁ ଡକେଇ କରବ, ସେମାନେ ଯାଇକି ଡାକି ଆନବେ। ଆର୍ ସେମାନେ ଛାଡ଼ନ୍ ନାଇଁ, ସେ ରୁମ୍କେ ତମକୁ ନାଇଁ ଛାଡ଼ନ୍। ଆଉ ଇ ସାଇଡ଼୍ରେ ଇଟା ପଡ଼ିଆଟା, ବଏଲେ ଇ ପଡ଼ିଆରୁ ସାଡ଼କେ ଆର୍ ନାଇଁ ଛାଡ଼ନ୍ ଆମକୁ। ଆଉ ଇଆଡ଼େ କିନି ବସବାର୍ ଲାଗି ବି ଅଛେ ଘର୍ମାନେ, ତାମାନେ ଛୁଆର୍ ସାଙ୍ଗେ ତମେ ବସିକରି କଥା ଲାଗିପାରବ, ସେ ଘରେ ହିଁ ବସିକରି କଥା ଲାଗିପାରବ, ଗୁଟେ ହଲ୍ ଅଛେ। ଇଆଡ଼େ ଅଛେ ହେଟା ଅଫିସଟା ଅଛେ ସାମ୍ନାରେ। ବଏଲେ ଆମର୍ ବାବୁକେ ହେଟା ଆସିଥିଲା, ବଏଲେ ବ୍ୟାଗ୍ ମାନେ ହେଟା ସବୁ ଦେଇ ଦେଇଥିଲି, ବଏଲେ ଯା ଆଘୁ ଗୁଟେ କାମ୍ କରତି, ତୋର୍ ସବୁ ବ୍ୟାଗ୍ ମାନେ ଯା ଛାଡ଼ିଆ, ତେହେରୁ ଆମେ ବୁଲିଯିମା କି ଯାହିଁ ଯିମା କଥାବାର୍ତ୍ତା ଲାଗ୍ମା, ତେହେରୁ ଆଘୁ ବ୍ୟାଗ୍ ମାନେ ଛାଡ଼ିଆ ବଏଲି। ଆର୍ ସେ ହେଟା ବ୍ୟାଗ୍ ମାନେ ନେଇକରି ଥୁଇ ଦଉଥିଲା। ଆର୍ ଆମକୁ ତ ଛାଡ଼ନ୍ ନାଇଁ ଇ ପଡ଼ିଆରୁ, ଯେନ୍ ହେଟା ଗଲା ସିଆଡ଼କେ ଯିବା, ହେଟା ହେ ଉପରେ ହେଟା ତାକର୍ ହଷ୍ଟେଲଟା। ଆର୍ ତଲେ ସ୍କୁଲ୍। ସବୁଟା ସ୍କୁଲ୍ ମାନେ ବି ତଲେ ଅଛି ସବୁ ସ୍କୁଲ୍, ଆଉ ଉପରେ ହଷ୍ଟେଲଟା ଅଛି। ଆଉ ସେନ୍କେ ତ ଛାଡ଼ନ୍ ନାଇଁ ଆମେ। ଆର୍ ଇ ସାଇଡ଼୍ରେ ଇ ଘରଟା ଦେଖିଲେ, ହେଟା ହଉଛେ ରୋଷେଇ ଘର୍। ରୋଷେଇ ଘର୍ ବି ଅଛି, ଆର୍ ସେନ ବଡ଼ଟେ ହଲ୍ ଅଛି। ସବୁ ବେଞ୍ଚ ଟେବୁଲ୍ ସେନ ପଡ଼ିଛେ, ଆର୍ ସମସ୍ତେ ବସିକରି ସେନ ଖାନା ପିନା କରସନ୍। ହଷ୍ଟେଲଟା ବହୁତ ବଡ଼ ଏରିଆଟେ ଅଛି, ଆଉ ବହୁତ ଶାନ୍ତ ପରିବେଶ, କାରଣ ଟାଉନରୁ ଟିକେ ଦୁରିଆ ଅଛି, ଆଉ ବହୁତ ଏରିଆ ଅଛି, ବହୁତ ଜାଗା ଅଛି ହଷ୍ଟେଲରେ। ତଲେ ସବୁଟା, ତାମାନେ କାଣା, ନର୍ସରୀରୁ ପୁରା ଧରିକରି ମେଟ୍ରିକ୍ ତକ୍ ଅଛି ଇ ହଷ୍ଟେଲରେ। ତାରପରେ ଇ ଜାଗାଟା କିନି ବହୁତ ସୁନ୍ଦର ବି ଲାଗ୍ସି ଦେଖବାର୍ ଲାଗି, ଗଛ ଖୁଣ୍ଟ ହେଇକରି ବହୁତ ବଢ଼ିଆ ହେଇଛେ। ଇ ଜାଗାରେ ହେଟା ପ୍ୟାରେଣ୍ଟସ୍ ମାନେ ସବୁ ଅଛନ୍, ସବୁ ହେଟା ଅଛନ୍, ଜଗିଛନ୍, ଯାର୍ ଛୁଆନ ସେ କଥା ଲାଗୁଛନ୍। ଆର୍ ଇ ଭାଇଟା ଯେନ୍ ଦେଖିଲେ ଯେନ୍, ଇମାନେ ଆମର୍ ସାଇଡ଼୍ର ବଏଲେ ଇମାନେ ଆମକୁ ପୁରା ଗଲେ କଥାବାର୍ତ୍ତା ଲାଗିକରି ପୁରା ବହୁତ ବେଲେ ଅଟକେଇ ଦେସନ୍, ଆର୍ ଆମକୁ ପୁରା ଅଫିସ୍ ଭିତରକେ ଡାକସନ୍, ବଏଲେ ଆମେ ହେଟା ବସିକରି କଥା ଲାଗୁଥିସୁଁ। ଆମର୍ ଟାଇଟଲ୍ ତାକର୍ ଟାଇଟଲ୍ ବି ମିଶୁଛେ, ଆର୍ ଗୁଟେ କାଷ୍ଟ୍ର ବି ଆମେ ଦୁଇ ଜଣ। ତାରପରେ ଆମର୍ ସାଇଡ଼୍ର ସେ, ମେନ୍ କଥା ସେ ତାମାନେ ସେ ସାଇଡ଼୍ରେ ଅଛନ୍, ତାମାନେ ଆମର୍ ଇ ସାଇଡ଼୍ର ଲୋକ୍ ଗୁଟେକେ ଦେଖିଲେ ତାକୁ ଗୁଟେ ଅଲଗା ଲାଗ୍ବା ନାଇଁ, ବଏଲେ ସେ ଆମକୁ ପୁରା ବସେଇକିନି ନାଇଁ ବହୁତ ବେଲେ ତକ୍ କଥା ବି ଲାଗି ଦେସନ୍। ଆଉ ବଏଲେ ମୁଇଁ ହେଟା କଥା ଟିକେ ଲାଗୁଥିସୁଁ ତାକର୍ ସାଙ୍ଗେ, ଯେଭେ ଗଲେ ବି ଆମକୁ ବସେଇକି କଥା ଲାଗସନ୍। ତେହେରୁ ଆମେ ହେଟା ଟିକେ ବୁଲିଯିମା ବଏଲୁଁ, ଆର୍ ହେଟା ସେ ଆମର୍ ବାବୁ ବସିଥିଲା ଆଗେ, ତାକେ ଟିକେ ଟେଲଉଥିଲେ, ଚାଲ୍ ଆଗ୍କେ ଟିକେ ଚାଲ୍ ବୋଲିକରି, ହେଟା ଆମେ ତିନି ଜଣ ବୁଲି ପଲେଇ ଆସିଥିଲୁ। ଆର୍ ଇ ଜାଗାରେ ଗୁଟେ ବଡ଼୍ ହନୁମାନ ମୂର୍ତ୍ତିଟେ ହେଟା ଦେଖିଲେ ଆପଣମାନେ, ହେଟା ଅଛନ୍। ଆର୍ ଇ ଜାଗାରେ ଚାରିଟା ଛକ୍ ହେଇଛେ, ସବୁଆଡ଼ୁ ଚାରିଆଡ଼ୁ ଚାରିଆଡ଼କେ ରାସ୍ତା ଅଛେ। ଆର୍ ଭାତ୍ ଖାଇ ଦେଇକରି ଆମର୍ ବାବୁ ହଷ୍ଟେଲରୁ ପଲେଇ ଆଇଲା। ତେହେରୁ ସେ ଖାଇଲା ଟିକେ, ଆମେ ତାକେ ଜଗଲୁ, ଆର୍ ଆମେ ଟିକେ ଆଡ଼େ ବୁଲି ଆଇଲୁ ଯେ ମୁଢ଼ି ଟିକେ ଆମେ ଖାଇ ଦଉଥିଲୁ। ସେନ ହେତେ ବେଶୀ ଦୁକାନ ବଜାର ନାଇଁନ, ବାକି ଏ ମୁଢ଼ିଟା ଖାଲି ଥିଲା ବଏଲେ ମୁଢ଼ିଟା ହେଟା ଆମେ ଖାଇ ଦେଇଥିଲୁ। ମୁଢ଼ି ଖାଇ ସାରିଲା ପରେ ତାରପରେ ଆମର୍ ବାବୁ ଲାଗି କିଛିଟା ସାମାନ ଆମର୍ ଘିନବାର୍ ଥିଲା। ବଏଲେ ସେନ ପାଖେ ଦୁକାନ ଅଛେ ଯେହେତୁ ସବୁ ସାମାନ ଆମେ ତାର୍ ଯେନ୍ ଯେନ୍ଟା ତାର୍ ଘିନବାର୍ କଥା, କିଛି କିଛି ସାମାନ ଆମେ ତାହାକେ ଦେସୁଁ। ସବୁ କେକ୍ ଫେକ୍ ଆଉ ଗଲା ଚୁଡ଼ା ଏନ୍ତାଟା ମାନେ କିଛି କିଛିଟା ସାମାନ, ବିସ୍କୁଟ୍ ଫିସ୍କୁଟ୍ ସବୁ ସାମାନ ହେଟା ଆମେ ଦେଇଦେସୁଁ। ତାରପରେ ସବୁ ସାମାନ ତ ବାବୁକେ ଦେଇଦେଲୁ, ତାରପରେ ଦୁକାନରୁ ସବୁ ଘିନଲୁ। ତାରପରେ ଆମେ ଆଡ଼େ ଗୁଟେ ବଜାରଟେ ବସିଥିଲା, ଆମେ ଆଡ଼େ ଟିକେ ବୁଲି ଯାଇଥିଲୁ, ବୁଲି ଯାଇଥିଲୁ ବଜାର। ଆର୍ ବଜାର ଆମେ ଯେନ ବି ଦେଖସୁଁ କିନି, ସେନ ଆମେ ଆର୍ ନାଇଁ ଛାଡ଼ୁ, ସେନୁ ହିଁ ଯେନ୍ ଜାଗାରେ ଯେତେ ଦୁରିଆ ବି ହେଇଥାଉ, ସେନୁ ଉଠେଇ ଆନମୁ। ଆମେ ବ୍ୟାଗ୍ ନାଇଁ ନେଇଥାଇ, ସବୁ ବ୍ୟାଗ୍ ରହିଯାଇଥିଲା ହଷ୍ଟେଲରେ। ଫିର୍ ବି ଆମେ ଜରିମାନକୁ ଧର୍ମା ଆରୁ ହଷ୍ଟେଲରୁ ତ ବ୍ୟାଗ୍ ନେଇକରି ଯିମା ପଲକର ବୋଇଲୁ, ଆରୁ ଧରି ଆନଲୁ। ଆମେ ଦୁହି ଜଣ ବି ପରିବା ଯେନ ଦେଖମୁ ଆର୍ ସେନୁ ନାଇଁ ଛାଡ଼ୁ, ଯାହା କଲେ ବି ପରିବା ଯେନ୍ଟା ହେଲେ ବି ଟିକେ ହେଲେ ଆନମୁ। ବଏଲେ ଇ ଜାଗାରେ ଇଟା ବାଇଗନ୍ ଆନିଥିଲେ, ଆର୍ ବାଇଗନ୍ ଆନିଥିଲେ ବଏଲେ ଫାଷ୍ଟ କରି ସେ ଆନଲେ ଆର୍ ଫାଷ୍ଟ କରି ମୁଇଁ କିଣିକରି ଆନଲି। ସେ ବଜାର ପହେଲା ହେଟା ବସୁଥିଲା, ହେଟା ଆରମ୍ଭ ହଉଥିଲା, ସବୁ ନାଇଁ ବସେଇଥାଇନ। ବଏଲେ ସେ ଭାଇଟା ବାଇଗନ୍ ଆନିଥିଲେ ବଏଲେ ହେଟା ଫାଷ୍ଟ ହେଟା ମତେ ଦେଲେ ଆର୍ ଇନ ଢାଲଲେ ହେଟା ବାଇଗନ୍। ଆଉ ବଏଲେ ମତେ ଭଲ୍ ଲାଗଲା ବି, ଫ୍ରେଶ୍ ବାଇଗନ୍ ଥିଲା, ବଏଲେ ନେଇଯାଉଁ ବଏଲି। ଆର୍ ଆମେ ବାଇଗନ୍ ହେଟା ବାଛଲୁ। ଆର୍ ବାଇଗନ୍ଟା ଟିକେ ତ ଯେନ୍ତା କଲେ ବି ବାଛବାକେ ପଡ଼୍ସି, କେନ କଣା ଥିବା କାଣା ଥିବା ସବୁ ଦେଖିକରି ହେଟା ଦୁଇ ଜଣ ଆମେ ହେଟା ମିଶିକରି ଲାଗିପାଟି କରି ବାଇଗନ୍ ବାଛୁଛୁଁ। ଇଆଡ଼େ ଫେର୍ ସେ ତାର୍ ଆଗରୁ ପାତଲ୍ଘଣ୍ଟା ହେଟା ଘିନି ସାରିଥିଲେନ। ଆର୍ ନିଜର୍ ଘରର୍ ଦାୟିତ୍ୱ ତ ନିଜର୍ ସବୁ ଥିସି ନାଇଁ। ଘରୁ ଫେର୍ କେତେ ଆମେ ଯେନ୍ ଜାଗାରେ ହିଁ ପାଇଯିମୁ, ପରିବା ହେଟା କିଣିକରି ଆମେ ଧରି ଆଏସୁଁ। ସେଟା ଯହିଁ ବି ଯାଇଥାଉଁ, ପରିବା ମିଲଲା ମାନେ ଆମେ ଆର୍ ନାଇଁ ଛାଡ଼ୁଁ, ସେନୁ ହିଁ ବୁହିକରି ଧରି ଆଏମୁ। ବଏଲେ ହେଟା ବାଇଗନ୍ ମୁଇଁ ବାଛି ଦେଇଥିଲି, ଆର୍ ବାଇଗନ୍ ହେଟା ଆନୁଥିଲି। ଇନ ନାଇଁ ବହୁତ୍ ହେଟା ଫାଷ୍ଟ ରଏବାର୍ ଦିନ ଉପର୍ ବେଲା ବଜାର୍ ବଏସି, ଇଟା ସକାଲ୍ ବେଲି ବଜାର୍ ନୁହେସେ, ଇଟା ଉପର୍ ବେଲା। ଆର୍ ଗୁଟେ ବି ହେ ପାଖେ ବଏସି, ତାମାନେ ଉପର୍ ବେଲିଆ ବଜାର୍। ଇଟା କାଣା କି ସଣ୍ଡେ ଦିନ ସଭେ କାଣା କି ଫ୍ରି ଥିସନ୍ ବଏଲେ ସେଥିର୍ଲାଗି ସଣ୍ଡେ ଦିନ କାଣା କି ସକାଲ୍ ବେଲି ନାଇଁ ବସେ, ଉପର୍ ବେଲି ହିଁ ବସେ ବଜାର୍, ଇଟା ବେଲେ ବଜାର୍ ବଏସି। ତାର୍ପରେ ମୁଇଁ ଇଟା ଗାଡ଼ି ନିକେ ଧରି ଆଉଥିଲି। ଏଟା ଗୁଟେ ଦେଖୁନ୍, ଜରିରେ କେନ୍ତା ସବୁ ଧରିଛେଁ ଏଟା। ଗୁଟେ ଜରିରେ ବାଇଗନ୍ ଧରିଛେଁ, ଫେର୍ ଇ ଜରିରେ ପାତଲ୍ଘଣ୍ଟା ଧରିଛେଁ, ତାର୍ ଉପରେ ଫେର୍ ବାଇଗନ୍ ଦେଇଛେଁ। ଆଉ ସେ ହଷ୍ଟେଲରେ ସବୁ ବ୍ୟାଗ୍ ଯେନ୍ ଥିଲା କିନି, ସେ ମେଲା କରିକିରି ଆମକୁ ନାଇଁ ଆନିକରି ଦେଇଥାଇନ। ବଏଲେ କେନ୍ତି ଧର୍ମୁ, କେନ୍ତି ଧର୍ମୁ ବୋଲିକିରି ଆମେ ହେଟା ଡିକିରେ ଯେତ୍କି ହେଲା ଧଇଲୁ, ଆଉ ସବୁ ଜିନିଷ୍ ଇନ ସେନ କରି ହେଟା ଧରି ଦେଉଥିଲୁ। ଲାଷ୍ଟକେ ସବୁ ସାମାନ୍ ଧରିକରି ପଲେଇ ଆଇଲୁ ହଷ୍ଟେଲ୍କେ। ଆର୍ ହଷ୍ଟେଲ୍ର ଇଟା ପୁରା ବାଟେ ବାଟେ। ତାପରେ ହଷ୍ଟେଲ୍ର ଗେଟ୍ଟା କାଣା କି ଦେଇ ଦେଇଥିସନ୍, 4 ବାଜିଲେ ଆକିର୍ ଖୋଲସନ୍, ଟିକେ ସେମାନେ ରେଷ୍ଟ କରସନ୍, ସେଥିର୍ଲାଗି ଗେଟ୍ ବି ଦେଇ ଦେଇଥିସନ୍। ଫେର୍ ବି ସେ ଭାଇଟା କହିଲେ, ଆମକୁ କାହିଁ ନାଇଁ ଡାକ୍ଲ ବୋଇଲେ, ଆମେ ବି ନାଇଁ ଡାକିନ, କାହିଁ ଡିଷ୍ଟର୍ବ କରମୁ ବୋଇଲୁ। ଆମେ ବାହାରେ ଏଟା 10-15 ମିନିଟ୍ କଥା ଲାଗୁଥିନୁ ବି। ଆଉ ନିଜର୍ ଛୁଆର୍ ସାଙ୍ଗେ ତ 10-15 ମିନିଟ୍ ବି କଥା ଲାଗ୍ବ, ଆଉ 5 ମିନିଟ୍ ଲାଗତି, ଆଉ 2 ମିନିଟ୍ ଲାଗତି, ଏନ୍ତା ଲାଗୁଥିସି ଆତ୍ମାଟା। ଆଉ ସେ କାଣା କି ଆମର୍ ହେଟା ବୁଲୁଥିଲା, ହେଟା ସେଆଡ଼େ ଯାଉଥିଲା, ଇଆଡ଼େ ସିଆଡ଼େ ହେଟା ଯାଉଥିଲା। ସିଆଡ଼େ ବିନୁଆ ମାନେ କେତେଟା ଅଛେ, ନାଇଁ ଯା, ନାଇଁ ଯା ବୋଲୁଥିଲି, ସିଆଡ଼େ ଯାଇକରି ହେଟା କିନ୍ଦ୍ରି ଦଉଥିଲା। ଆର୍ ଇତାର୍ ଗୁଟେ ଆଦତ୍ ଯେ ଯାହିଁ ଦେଖବା ଗଛ୍ ଦେଖବା, ଗଛ୍ ଚଢ଼ିଯିବା, କେନ୍ ବ୍ରିଜ୍ଟେ ଥିଲେ ତାର୍ ଉପରକେ ଚଢ଼ିଯିବା, ଏନ୍ତା ହରକତ୍ ମାନେ କରସି, କେନ୍ ଗଛରେ ଝୁଲି ଦେବା, ଏନ୍ତା ଟାଇପ୍ର କାମ୍ ମାନେ କରସି। ଗୁଟେ ଅଲଗା ଟାଇପ୍ର ଇତାର୍ କାମ୍ ମାନେ କରସି। ଆଉ ଯେନ୍ ଜାଗାରେ ବି ଇତାକେ ନେଇକରି ଯିବେ ନାଇଁ, କିଛି ଅସୁବିଧାରେ ନାଇଁ ପଡ଼ନ୍। ତାମାନେ ସବୁନର୍ ସବୁ ଟିକେ ସେ ଜାନିଥିସି ଯେନ୍ତା କଲେ ବି। ତାମାନେ ଯେନ୍ଟା ବି କେନ୍ଟା ଡିସକାଉଣ୍ଟ ଥିବା, କେନ୍ଟା ଥିବା, କେନ୍ ମଲ୍କେ ଯିବେ, କାଣା କାଣା ସବୁ ବାବଦେ ତାକେ ଟିକେ ଜ୍ଞାନ ଥିସି। ସବୁ ବାବଦେ ସେ ଟିକେ ଆଇଡ଼ିଆ କରସି, ଆର୍ ସବୁ ବାବଦେ ଟିକେ ତାର୍ ଆଇଡ଼ିଆ ଅଲଗା ଅଛେ, ଜାନ୍ସି ସେ ଟିକେ। ଆଉ ମୁଇଁ ବହୁତ ଜିନିଷ୍ ଇତାକେ ପଚରେଇ କରି ବି ଜାନୁଥିଲି ଘରେ ଥିଲି ଯେ। ଇହାଦେ ତ ସେ ପଲେଇଛେ, କିନ୍ତୁ ବହୁତ ଆଇଡ଼ିଆ ଇତାନୁ ନିଏ। ବହୁତ ଜିନିଷ୍ ମତେ ବତେଇ ଶିଖେ, ମୁଇଁ କାଣା ଶିଖାମି, ସେ ମତେ ବହୁତ ଜିନିଷ୍ ଶିଖେ। ବହୁତ ବାବଦେ ତାର୍ ଟିକେ ଜ୍ଞାନ ଥିସି ହେନ୍ତା। କିନ୍ତୁ ଉତ୍ପତିଆଟା, ବହୁତ ଦୁଷ୍ଟଟା। କିନ୍ତୁ ହେଟା ସେ ହଷ୍ଟେଲରେ ହେଟା ସାଇଲୁଁ, ହେଟା ଭେଟି ଫେର୍ ବି ଟିକେ କଥା ଲାଗିଥିନୁ, ଫେର୍ ବାଇ କରି ଦଉଛୁଁ, ଫେର୍ ଅଟକି ଦଉଛୁଁ, ଫେର୍ ବାଇ କରିଛୁଁ, ଫେର୍ ଅଟକି ଦଉଛୁଁ ଆମେ। ତ ନିଜର୍ ମନ୍ଟା ନାଇଁ ମାନେ, ଯାହା କଲେ ବି ଏନ୍ତି ରହେବୁ, ସେନ୍ତି ରହେବୁ, ଭଲସେ ରହେବୁ ବୋଲି ମୁଇଁ ହେଟା ତାର୍ କାନ୍ଧରେ ହାତ୍ ଦେଇକରି ହେଟା ଇଏ କରୁଥିଲି। ଛାଡ଼ିକରି ଆଇଲା ଟାଇମ୍କେ ନାଇଁ ବହୁତ ଇମୋସନାଲ୍ ଲାଗ୍ସି, ବହୁତ ଖରାପ୍ ଲାଗ୍ସି। କହୁଛେଁ ବି ଇହାଦେ ଯେ ସେ କଥାଟା ବି ବହୁତ ଖରାପ୍ ଲାଗୁଛେ। ଇହାଦେ ଭଏସ୍ ଓଭର୍ ଦେଲା ଟାଇମ୍କେ ବି ମୋର୍ ଆଁଖିରୁ ଲହ ପଲେଇ ଆଏସି ଇ ଟାଇମ୍ରେ। ତାପରେ ଘରକେ ଆସ୍ଲି ମୁଇଁ ଟିକେ, ଘରକେ ଆଇଲା ବେଲକେ ମତେ 4:30 ହେଇଯାଇଥିଲାନ। 4:30କେ ଯେତେବେଲେ ଘରକେ ଆଇଲି, ଆର୍ ନିଜର୍ ଛୁଆ ଲାଗି ହଇରାଣ ହେଲେ ବି ହଇରାଣ ହେଲେ ଲେଖେନ୍ ନାଇଁ ଲାଗେ ନିଜକୁ। ତାପରେ ଘରକେ ଆଇଲି, ଯେନ୍ତା ଫ୍ରିଜ୍ଟା ମୋର୍ ମଇଲା ହେଇକିରି ପଡ଼ିଥିଲା। ବେଲେ ଫ୍ରିଜ୍ଟାକେ କାଣା କି ଡିପ୍ କ୍ଲିନ୍ କରବାର୍ ଥିଲା। ବେଲେ ଫ୍ରିଜ୍ଟା ମୁଇଁ ହେଟା ଡିପ୍ କ୍ଲିନ୍ କରିଦଉଥିଲି। ଆର୍ ସବୁ ଯେତ୍କି ଯେତ୍କି, ଆର୍ ଫ୍ରିଜ୍ଟା ମଝି ମଝି ସଫା ନାଇଁ କଲେ ନାଇଁ ହୁଏ, ଆର୍ ପୁଛି ଦେଲେ ବି ଖାଲି ନାଇଁ ହୁଏ। ମାନେ ସବୁ ଯେତ୍କି ଯେତ୍କି ତାର୍ ସାମାନ୍ ମାନେ ଅଛେ, ସବୁ କାଁ କରସିଁ କି ସର୍ଫ ଦେଇକରି ମାଜି ଦେସିଁ। ଆର୍ ଫେର୍ ସେଟା ସର୍ଫ ପାଏନ୍ ଦେଇକରି ଫେର୍ ଧୁଇସିଁ। ଆଉ ଅଲଗା ଦିନ ତ ପୁରା ଧୁଇ ବି ଦେସିଁ, କିନ୍ତୁ ଆଜି ପାଏନ୍ ନାଇଁ କରେଁ ଘର୍ ବୋଲିକରି ଆର୍ ନାଇଁ ଧୁଇନ। ଆଉ ହଇରାଣ ବି ଲାଗୁଥିଲା, ପାଏନ୍ କେତେ ଅଲଗାମି ବୋଇଲି। ଆର୍ ହେଟା ସରଫ୍ ଦେଇକରି ଦୁଇ ଚାର୍ ବୁଲ୍ ହେଟା ପୁଛଲି। ଯେତେ ପୁଛି ତ ଯେତେ ସଫା କର ବି ଫେର୍ ଲଟ୍କା ହେଇଯାଉଛେ। ବେଲେ ଫ୍ରିଜ୍କେ ହେଟା ମୁଇଁ ପୁରା ବହୁତ ଟାଇମ୍ ତକ୍ ହେଟା ପୁରା ସବୁ ସଫା କଲି। ସବୁ ଯେତ୍କି ଯେତ୍କି ପାର୍ଟ ମାନେ ଥିଲା ନେଇକରି ସବୁ ମାଜ୍ଲି। ଫେର୍ ବରଫ୍ ମାନେ ସବୁ ଅଲଗେଇ ଦେଇକରି, ସେ ବାହାରେ ଯେତ୍କି ସାମାନ୍ ଥିବା ସବୁ ଅଲଗେଇ ଅଲଗେଇ କରି ପୁଛବ। ଆଉ ସବୁ ସଫା କଲା ବେଲେ, ଆରୁ ହେନ୍ତା ସଫା କରି ସାର୍ବ ନାଇଁ, ଶାନ୍ତି ଲାଗ୍ସି। ସେତେବେଲେ ପୁରା ଭଲ୍ ଲାଗ୍ସି। ଆଉ ସଫା କର୍ମି କର୍ମି ବୋଲୁଥିବ ଆର୍ ମଇଲା ହେଇଥିଲେ ନାଇଁ ବହୁତ ବିରକ୍ତ ଲାଗ୍ସି। ଆଉ ଇ ଦିନ୍ଟା ମୋର୍ ଏନ୍ତି କଟିଗଲା। ଇ ଦିନ୍ଟା ଭାଗ୍ ଦୌଡ଼ରେ ମୋର୍ କଟିଗଲା, ଜାନା ଆନା, ଜାନା ଆନାରେ। ଆଉ ସେନ ଯାଇକରି ମୋର୍ ଟାଇମ୍ ହେଇଗଲା। ଆର୍ ମୁଇଁ ହେଟା 11 ବଜେରୁ ଆମେ ପଲେଇ ଯାଇଥିଲୁଁ ସେ ହଷ୍ଟେଲ୍ ଆଡ଼େ। ଆର୍ ଟିକେ ଜଲ୍ଦି ଯାଉଁ ଆଜି ମୁଇଁ ବୋଇଲି, ମୁଇଁ ତନ୍ଦ୍ରା କଲି ତାକୁ। ଆଉ ଯିମା ଆର୍ ସେନ ଜହ ଟିକେ ଟାଇମ୍ ରହେମା, 1 ଘଣ୍ଟା ରହେଲେ ଭଲ୍ ନାଇଁ ଲାଗ୍ବାର୍ ଛୁଆର୍ ସାଙ୍ଗେ। ଆର୍ ଛୁଆର୍ ସାଙ୍ଗେ ଟିକେ ଟାଇମ୍ ଦେମା, ଆମେ ରହେମା। ଆଉ ବହୁତ ଦିନୁ ତ ତାହାକେ ନାଇଁ ଭେଟ୍ ପଡ଼ବାର୍ ଥିଲି, ଆର୍ ଟିକେ ଟାଇମ୍ ଦେମା। ସେ ବି ଆମକୁ ଫୋନ୍ରେ କହିଥିଲା କି ଟାଇମ୍ ଟିକେ ଦେବ ମତେ। ଆଉ କହେଲା କି ତମେ ଆଏସ ଆର୍ ସବୁବେଲେ ପଲାସ, ମତେ ଭଲ୍ ନାଇଁ ଲାଗେ, ଆର୍ ଜହ ଟାଇମ୍ ରହେବ ମା ବୋଲିଥିଲା। ଶନିବାର ଦିନ ଯେହେତୁ ତାକୁ କଲ୍ କରବାର୍ ଲାଗି ଦେସନ୍, ଶନିବାର ଦିନ ଆମେ କଥା ଲାଗି ପାରସୁଁ ସନ୍ଧ୍ୟାରେ, ବେଶୀ ଟାଇମ୍ ନାଇଁ, 4 ମିନିଟ୍ କି 5 ମିନିଟ୍ ଆମେ କଥା ଲାଗ୍ସୁଁ। ଆଉ ସବୁ ପ୍ରତ୍ୟେକ ଶନିବାର ଦିନ ଆମେ ସନ୍ଧ୍ୟାରେ 4 ମିନିଟ୍ କି 5 ମିନିଟ୍ ଆମକୁ ସେମାନେ ଏଲାଉ ଅଛେ, ଫୋନ୍ ଦେସନ୍ ସେ ଛୁଆମାନକୁ ବେଲେ କଥା ଲାଗ୍ସୁଁ। ଆର୍ ରବିବାର ଦିନ ଭେଟି ଯାଏସୁଁ, କିନ୍ତୁ ସବୁ ରବିବାର ବି ଆମର୍ ପକ୍ଷେ ସମ୍ଭବ୍ ନାଇଁ ହୁଏ। ଗୁଟେ ରବିବାର ଛାଡ଼ିକରି ଗୁଟେ ରବିବାର ବି ଆମେ ଯାଏସୁଁ। ଆଉ ଘରର୍ କାମ୍ ଧନ୍ଦା ସବୁଥିରେ ବି ଥିସି, ଆଉ ସବୁଦିନ ସମ୍ଭବ୍ ନାଇଁ ହୁଏ ବି ଯିବାର୍ଟା। ଆଉ ସେ ଦିନଟା ନାଇଁ, ଯେନ୍ ଦିନ ଭେଟିକରି ଆଇବ ଛୁଆକେ, ସେ ଦିନଟା ବହୁତ ଖୁସ୍ ବି ଲାଗୁଥିସି। ଆଉ ବହୁତ କଥା ତାହାକେ ଶିଖାବାକେ ପଡ଼୍ସି, ଏନ୍ତି କରବୁ, ଏନ୍ତି ଚଲବୁ, ଇଟା ସେଟା ସବୁ ବହୁତ ଜିନିଷ୍। ଆଉ ଯେନ୍ ଛୁଆକେ ତମେ ତାମାନେ ସବୁବେଲେ ଦେଖିକରି ବି ଆମକୁ ଯେନ୍ତା ଚିଡ଼ଚିଡ଼ା ଲାଗିଯାଏସି, ଛୁଆମାନକୁ ବିରକ୍ତ ଲାଗିଯାଏସି, ସେ ଛୁଆମାନକର୍ ସାଙ୍ଗେ ଆଜିକାଲି ଇ ଟାଇମ୍ରେ 2 ମିନିଟ୍, 4 ମିନିଟ୍ ମିଶବାର୍ ଲାଗି ବି ବହୁତ ଇଏ ଲାଗୁଛି। ତାମାନେ ସେ ଛୁଆକେ ମିଶବାର୍ ଲାଗି ବି ଆମର୍ ପାଖେ ଟାଇମ୍ ନାଇଁ ଥାଏ କି ତାର୍ ପାଖେ ବି ଟାଇମ୍ ନାଇଁ ଥାଏ। ଇହାଦେ ପରିସ୍ଥିତିଟା ଏନ୍ତା ହେଇଯାଉଛି, ପଢ଼ାର୍ ଲାଗି ଛୁଆମାନକୁ ହିଁ ଛାଡ଼ବାକେ ପଡ଼ୁଛି। ଆଉ ଛୁଆମାନେ ନାଇଁ ଥିଲେ ଘରଟା ଯେନ୍ତା କଲେ ବି ପୁରା ବହୁତ ଛିନା ଲାଗ୍ସି, ଆଉ ଭଲ୍ ନାଇଁ ଲାଗେ ଯେନ୍ତା କଲେ ବି। ତାର୍ ପରେ ମୁଇଁ ଇନ ସବୁ ହେଟା ସଫାସଫି କରିଦଉଥିଲି। ଆର୍ ସବୁ ସଫାସଫି କରି କରି ହେଟା ଥୁଇଦେଲି। ଆଉ ବରଫ ବି ବହୁତଟେ ଜମିଥିଲା। ଏ ଜାଗାଟା କାଁ ହଉଛେ କି ଘେଙ୍ଗଲେଇ ଯାଇଥିସି। ଫ୍ରିଜର ସାମାନକେ ବହୁତ ପୁରା ରେତି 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 ନାଇଁ ଧୁଇଲେ ନାଇଁ ହୁଏ। ସବୁ ସାମାନ ହେଟା ଧୁଇ ଧୁଆ ଦେଲି ଆର୍ ଥୁଇ ଥୁଆ ଦେଲି ହେଟା। ଆଇକରି ହଇରାଣ ବି ଲାଗୁଥାଏ, ଫେର୍ ବି ନାଇଁ କଲେ ନାଇଁ ଚଲେ। ଆଉ ତାପରେ ମୋର୍ ପରିବା ରଖବାର୍ ଥିଲା, ଆରୁ ସଫା କରି କରି ତାକେ ପରିବା ରଖମି କାନ ସବୁ।